ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେ ସମସ୍ତେ ବହୁତ ଭଲସେ ଥିବେ, ଆଉ ଆମେ ବି ସମସ୍ତେ ଭଲ୍ ଅଛୁ। ଇହାଦେ 10 ବାଜିଲାନ, ଆଉ ସବୁ ତ କାମ ଧାମ ସରଲାନ, ଆଉ ରିସା ଶୁଇଛେ ତାଲି, ଉଠବାର୍ ନିକେ ଜୁଗିଥିଲି ଇଟା, ଆଉ ଯାଏସି ଉଠାମି। ରାତି ଯାକର ନାଟକ କରସି, ଆଉ ଦିନ ଯାକର ଶୁଇସି, ବେଲେ ହେନ୍ତା ଏକା। କେତେ ଆରାମରେ ଶୁଇଛେ। ରାତି ଯାକର ଉଠୁଥିବା, ଶୋଉଥିବା, ଆଉ ସକାଲ ପାଇଲେ ଶୁଇବା ଯେ ପୁରାପୁରି 10 ବଜେ ତକ୍। ଆଉ ଏଟା ଶୁଇଛେ ତାଲି, ଉଠବାର୍ ନି ତାଲି, ତ ମୁଇଁ ଯାଏସି ତାକେ ଉଠାମି ଆଜି। ଆଉ ନି ଉଠାଲେ ନିକେ ଶୁଇଥିବା ନା ଏନ୍ତା 11-12 ବଜେ ତକ୍। ଆଉ ଦୁଇପହର ସାରା ଜୀବନ ଖାଇବାରେ ବୁଆ। ତ ଇଟା ଦେଖୁନ୍, ଇଟା ଇଶା ଉଠଲାନ, ଆଉ ରିସା ଶୁଇଛେ ତାଲି। ରାତି ଯାକର ନାଟକ କରସି ଆଉ ଦିନ ଯାକର ଆରାମରେ ଶୁଇସି। ଦିନର 10 ବଜେ ତକ୍ ଉଠେ ଉଠେ ଅଥା ହେଇଗଲେ ବି ଉଠେନି। ଆଉ ଇଟା ଆମର୍ ଗାଁ ଯିବାର ଅଛେ, ଗାଁ ବେଲେ ଭୁବନେଶ୍ୱର ଯିମି। ମୋର୍ ହାତ୍ ବହୁତ ଦରଦ କରୁଛେ, ବେଲେ ଇଟା ମୁଇଁ ଡ୍ରେସ୍ ମାନେ ଟ୍ରାଏ କରୁଥିଲି। ଆଉ ଦେଖୁନ୍ ତ, ମୁଇଁ ଏତେ ମୁଟା ହେଇଗଲିନ ଯେ ନିକେ ଗୁଟେ ବି ଡ୍ରେସ୍ ଆଉ ଆଘରଟା ନି ଲାଗ୍ବାର୍। ଇଟା ନିକେ ସନ୍ଧ୍ୟାର ଭିଡ଼ିଓ, ଆଉ ଦିନ ବେଲିଆ ଆଉ କିଛି ବି ଭିଡ଼ିଓ ନି ବନେଇନ, ମନ୍ ଭଲ୍ ନି ଥାଇ। ଆଉ ନିକେ ଝୁନି ଘରେ କାଲି ପୁରୀ ଯାଉଛନ୍, ବେଲେ ମତେ ବି ଚାଲ୍ ବଏଲା, ମୋର୍ ହାତ୍ ବହୁତ ଦରଦ କରୁଛେ। ଆଉ ନ୍ୟୁରୋ ଡକ୍ଟର ନେ ଦେଖେଇଦେମା ଭୁବନେଶ୍ୱରରେ ବଏଲା। ବାକି ନିକେ ମୁଇଁ ପୁରୀ ନି ଯାଏ ଆମକର୍ ସାଙ୍ଗେ, ଆଉ ଛୋଟ୍ ଛୁଆ ଧରିକରି, ଆଉ ରିସା ଏତେ ଉତ୍ପାତ ହଉଛେ ନିକେ, ଦେଖୁଛନ୍ ଭିଡ଼ ଭାଡ଼ ଥି ନିକେ ପୁରା ଚେପେ ଚୁପା ହେଇକରି କେତେ ଲୋକ୍ ପୁରା ସେ ହସ୍ପିଟାଲ ଥି ଆଡମିଟ୍ ହେଇଥିଲେ ରଥଯାତ୍ରା ଦିନେ। ମୁଇଁ ତ ନି ଯାଏ, ସେମାନେ ଯିବେ ବୁଆ, ମୁଇଁ ରିସାକେ ଧରିକରି ଯିବାର ସାହସ ନି ହେବାର୍। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଗୁଡ୍ ଇଭିନିଂ। ଇହାଦେ 8:30 ବାଜିଲାନ, ଆଉ ସକାଲେ ଆଉ କିଛି ବି ଭିଡ଼ିଓ ଆଉ ମୁଇଁ ନି ବନେଇନ। ଏନ୍ତା ଜିନିଷଟେ ଆମର୍ ସାଙ୍ଗେ ହେଇଗଲା ଯେ, ଆଉ ନିକେ ମୋର୍ ଆଜି ଝିଆରୀ ଗୁଟେ ଖରାପ ହେଇଗଲେ, ଆଉ ତାହାକୁ ଇଟା 18-19 ବରଷ ହଉଥିଲା, ବେଲେ ନିକେ ବହୁତ ପୁରା ଖରାପ ଲାଗଲା। ସିଆଡ଼େ ସିଆଡ଼େ ପଲାଲି, ତାପରେ ହେଟା 2-2:30 ବଜେ, 2:30 ବଜେ ଆଡ଼େ ଆସଲି। ଆଉ ଇଶାର ବାପା ନିକେ ତ ନି ଆସବାର୍ ତାଲି, ବେଲେ ସେମାନେ ସେ ତାକର୍ ଗାଁ ସୋନପୁର ଏ, ବେଲେ ସୋନପୁରକେ ହେଟା ନେଇକରି ଗଲେ ସେନକେ, ବେଲେ ନିକେ ସେନୁ ଏଟା 8:30 ଇହାଦେ ବାଜଲାନ, ନି ଆସବାର୍ ତାଲି, କେତେ ବାଜେ ବାଜେ ତାହାକୁ କେ ଜାନେ। ବେଲେ ଏଇଟା ନିକେ ମୋର୍ ଅତି କ୍ଲୋଜ୍ ଫ୍ରେଣ୍ଡର ଗୁଟେ ତାର୍ ଝିଅର୍ ବାର୍ଥଡେ ଅଛେ, ବେଲେ ନିକେ ଏଇଟା ନି ଗଲେ ଚଲେନି ବୋଲିକିରି ନିକେ ଏଇଟା ବାହାରିଛୁଁ ଯିବାର୍ ଲାଗି। ଆଉ ହେନ୍ତା ହିଁ ବି ଭଲ୍ ବି ନି ଲାଗୁଥାଇ। ଆଉ ନିକେ କାଲି ସକାଲେ ଫେର୍ ଘେ ଆମର୍ ଭୁବନେଶ୍ୱର ବି ଟିକେ ଯିବାର୍ ଅଛେ। ଆଉ ଇହାଦେ ମୁଇଁ 2-3 ଦିନ୍, 4 ଦିନ୍, କେତେ ଦିନ୍ ଲାଗ୍ବା ଯେ ମୁଇଁ ଭିଡ଼ିଓ ଆଉ ବନେଇ ନି ପାରେ, ବ୍ଲଗ୍ ଆପଣମାନେ ଦେଖି ନି ପାରନ୍ ଇହାଦେ ଆଉ 4 ଦିନ୍ଟେ। ଆଉ ଦେଖୁନ୍, ପଛଆଡ଼େ ବେଗ୍ ଦେଖି ପାରୁଥିବେ, ଆଉ ମୁଇଁ ହେଟା ସବୁ ପ୍ୟାକିଂ କରି ସାରିଲିନ। ଆଉ ଇହାଦେ ହେଟା ଯିବାର୍ ଲାଗି ବାହାରଲୁନ ଆମେ ବି। ତ ଚାଲୁନ୍, ଯଦି ହେବା ବେଲେ ହେଟା ଟିକେ ଟିକେ ଭିଡ଼ିଓ ବନାମି। ଭିଡ଼ିଓ ବନା। ବାଲ ବୋଲି ପାଗଲ। ହଁ? ଟିକେ ଦେ, ପକେଇଦବା। ଇଟା ହେନେ ଆଉ ମୁଇଁ ଭିଡ଼ିଓ ଆଉ ବନେଇ ବି ନି ପାରିନ, ସାଙ୍ଗ ସାଥୀ ମାନଙ୍କର୍ ସାଙ୍ଗେ ଭଲସେ କଥାବାର୍ତ୍ତା ବି ହେଇ ନି ପାରିଲି। ଆଉ ନିକେ କାଁ କରବେ, ରିସାର୍ ଲାଗି ତାହାକେ ଖୁଅ ପିଅ, ତାହାକେ ଧର, ଆର୍ କେନ୍କେ ତ ଉତୁରୁ ବି ନି ଥାଇ, ବେଲେ ମୋର୍ ପାଖେ ଏକା ଥିଲାନ। ଛୁଆ ଥିଲେ ତ ଏନ୍ତା ଏକା ହେସି, କିଛି ବି ଏନ୍ଜୟ କରି ନି ପାରନ୍। ଆଉ ଭଲସେ ମୁଇଁ ଭିଡ଼ିଓ ବି ନି ବନେଇ ପାରିଲି ସମକଟା ମୋର୍ ସାଙ୍ଗମାନଙ୍କୁ। ଆଉ ଇଟା ଦେଖୁନ୍, ଇଟା ଆର ଦିନର୍ ଭିଡ଼ିଓ ଏ। ଆଉ ଇଟା ଆମେ ସକାଲୁ ବାହାରଲୁନ ହେଟା ଭୁବନେଶ୍ୱର ଯିବାର୍ ଲାଗି। ଆଜି ନିକେ ଷ୍ଟ୍ରାଇକ୍ ଅଛେ, ବେଲେ ଇଆଡ଼ୁ ଗାଡ଼ି ମଟର ନାଇଁ ଛାଡ଼ନ୍ ବୋଲିକି ନିକେ ଆମର୍ ଗାଡ଼ି ଥି ନିକେ ଆମେ ଦେଗାଁ ପଲାମୁ, ଆଉ ସିଆଡ଼ୁ ଝୁନି ଘରେ ଆସୁଛନ୍, ବେଲେ ଝୁନି ଘର୍ ସାଙ୍ଗେ ଫେର୍ ଦେଗାଁରୁ ଫେର୍ ବାଇପାସ୍ ଗାଁ, କେନ୍ ଗାଁ ଭିତରୁ ସିଧା ସୋନପୁର ବାହାରମୁ। ତ ଇଟା ରିସା ଶୁଇଥିଲା, ଯେନ୍ତା ଶୁଇଥିଲା ହେନ୍ତା ଏକା ଧରିକି ତାହାକେ ଇଟା ପଲଉଛେଁ। ଆଉ ଇଟା ଦେଖୁନ୍ ଯାଉଛୁନ ଇଟା, ବେଲେ ବାପା, ମୁଇଁ ଆଉ ରିସା କରି ଯାଉଛୁଁ। ଆଉ ଇଶାର ତ ସ୍କୁଲ ଖୁଲଲାନ, ଆଉ ଆଜି ତ ଷ୍ଟ୍ରାଇକ୍ ଅଛେ, ଆଜି ଛୁଟି ଅଛେ, କାଲିଠାନୁ ତାର୍ ସ୍କୁଲ ଷ୍ଟାର୍ଟ ହେଇଯିବା। ତ ତାର୍ ସେ ପଢ଼ାପଢ଼ିରେ ଧ୍ୟାନ ଦଉ, ଇହାଦେ ତାହାକେ ଡିଷ୍ଟର୍ବ କରବାଟା ଭଲ୍ ନିସେ। ବେଲେ ଏଇଟା ଆମେ ବାହାରଲୁନ ଯିବାର୍ ଲାଗି ଦେଗାଁ। ଆଉ ଇହାଦେ ଏଇଟା ନିକେ 5:30 ବାଜିଛେ। ବେଲେ 6 ବଜରୁ 6 ହେବା ବୋଲିକି କହୁଛନ୍ ତ, ବେଲେ 12 ଘଣ୍ଟିଆ ବନ୍ଦ କରବେ ବୋଲଛନ୍। ହେଥିର୍ଲାଗି ଏଇଟା ଡରିକିରି ପଲଉଛୁ ଆମେ, ସିଆଡ଼ୁ ସିଆଡ଼ୁ ପଲାମୁ ଫେର୍। ଏଇଟା ଦେଖୁନ୍, ବାପା ବି ଆସଲେନ, ମା ସିଆଡ଼ୁ ଦେଖୁଛେ, ବାଏ କରୁଛେ ଏଟା। ତ ଏଇଟା ମୁଇଁ ହେଥିର୍ଲାଗି ନ୍ୟୁରୋ ପ୍ରୋବ୍ଲେମ୍ କାଣା ଅଛେ କେଁ ବୋଲିକି ନିକେ ଡକ୍ଟରକେ ଟିକେ ଦେଖେଇଦେମି। ଆଉ ନିକେ ହାତ୍ ବହୁତ ପେନ୍ ହଉଛେ, ଘାଏ ଘାଏ ନିକେ ପୁରାପୁରି କରେଣ୍ଟ ମାରଲା ଭଳିଆ ଲାଗୁଛେ। ବେଲେ ମାନେ ହେଟା ଯାଉଥିଲେ ଯେ ନିକେ ଯାଏସି ହେଲେ ବୋଇଲେ। ଫ୍ରେଣ୍ଡସ୍, ତ ଦେଖୁନ୍, ଏଇଟା ଆମେ ଦେଗାଁ ପହଞ୍ଚି ଗଲୁନ, ଆଉ ଝୁନି ଘରକେ ଏଇଟା ଅଟକିଛୁଁ। ଆଉ ଆମର ବଲାଙ୍ଗୀର ଷ୍ଟ୍ରାଇକ୍ ଅଛେ, ସେଥିର୍ଲାଗି ଏଇଟା ଜଲ୍ଦି ଇନକେ ପଲେଇ ଆସ୍ଲୁ। 6ରୁ 6 ହେବା। ବେଲେ ସିଆଡ଼ୁ ଝୁନି ଘରେ ବି ବାହାରଲେନ, ତାପରେ ତମକୁ ଲାଗିଯିବା ଅଧା ଘଣ୍ଟା 45 ମିନିଟ୍। ଆଉ ଆମେ ଏଇଟା ଜଲ୍ଦି ପଲେଇ ଆସ୍ଲୁନ, ଆଉ ଇଆଡ଼ୁ ଭିତର ଆଡ଼ୁ ଦୁସରା ଆଡ଼ୁ ଯିମୁ, ଯେନେକି ସେଇଟା ସୋନପୁରରେ ବାହାରମୁ, ଆଉ ହିଆଡ଼ୁ ହିଆଡ଼ୁ ହେଇକରି ଭୁବନେଶ୍ୱର ଫେର୍ ଯିମୁ। ତ ବାପା ଆଉ ହେଟା ରିସା ଯାଇଛନ୍, ହେଟା କାଣା ଘିନି ଯାଇଛନ୍। ସକାଲୁ ଇହାଦେ ଦୁକାନ ମାନେ ଗୁଟେ ଗୁଟେ ଖୁଲୁଛେ। ଆଉ ପୁରା ଆଉ ଉଠଲି, ଗାଧି ଗୁଧା ଦେଲି, ଆଉ ଏଇଟା ପଲେଇ ଆସ୍ଲିନ। ତ ଝୁନି ଘରକେ ଟିକେ ଲେଟ୍ ହେଇଗଲା ଆସ୍ବାରଟା। ବେଲେ ଏଇଟା ନିକେ ବରା ସିଙ୍ଗଡ଼ା ବିକୁଥିଲେ ହେନ। ବେଲେ ରିସାକେ ଏଟା ଖୁଆବାର୍ ଲାଗି ବରା ଦୁଇଟା ଏଟା ମାଗିଛେଁ, ଏଟା ଖୁଆଇଦେମି ବୋଲିକିରି। ସକାଲୁ ଉଠଲା ଖଟୁ ତାକେ ଧରିକିରି ପଲେଇ ଆସିଛେ। ନିନି ନାଇଁ, ମର୍ ନିକେ ଆ। ଝୁନି, ଝୁନି ନିକେ ଆ। ଝୁନି ବୋଲ। ଝୁନି କହ ତ। ଝୁନି। ଇହାଦେ ଏଇଟା ନିକେ ସମସ୍ତେ ଗାଡ଼ିରେ ଶୁଇ ପଡ଼ିଛନ୍। ରିସାକେ ଦେଖୁନ୍, ଏଟା ମୁଚଲା ଗୁଟେ ଉପରେ ଶୁଏଇ ଦେଇଛେଁ। ଝୁନି, ଆଦ୍ୟା ଆଉ ବାପା ବି ଶୁଇ ପଡ଼ିଛନ୍। ଜିତୁ ହେଟା ଆଗାଡ଼େ ଖାଲି ବସିଛନ୍। ଆଉ ମୁଇଁ ବି ଶୁଇ ପଡ଼ିଥିଲି। ଆଉ ଇହାଦେ ଏଇଟା ଉଠଲି। ତାପରେ ଏଇଟା ପହଞ୍ଚିବାର ପାଖ୍ ପାଖ୍ ହେଇ ଆସ୍ଲୁନ। ଯେନ୍ତା ଆମେ ଦଶପଲ୍ଲା ଡେଗ୍ଲୁ, ତ ବର୍ଷା ଦେଖୁନ୍, ସେନୁ ବର୍ଷା ଆରମ୍ଭ ହେଲା ଯେ ନିକେ, ଏଇଟା ଆମେ ଭୁବନେଶ୍ୱର ପହଞ୍ଚି ବି ଗଲୁନ, ପ୍ରବଳ ବର୍ଷା। ଆଉ ଇଆଡ଼େ ପୁରା ବହୁତ ଥଣ୍ଡା ଲାଗୁଥିଲା। ଆଉ ଗାଡ଼ିର AC ମାନେ ବି ବନ୍ଦ କରିଦେଲୁ, ଏତ୍କି ଥଣ୍ଡା ଲାଗଲା ଯେ। ଆଉ ଆମର୍ ବଲାଙ୍ଗୀର ସାଇଡ଼୍ ଦେଖୁନ୍ କେତେ ଗରମ। ତ ଦେଖୁନ୍ କେତେ ବର୍ଷା ହଉଛେ, ଆମେ ଯେ ବଲାଙ୍ଗୀରେ ବର୍ଷା ଟିକେ ଲାଗି ତରସି ଯାଉଛୁଁ। ଆଉ ଇଆଡ଼େ ଯେ ନିକେ ପୁରାପୁରି ଆମେ ଦଶପଲ୍ଲା ଡେଗଲା ପରେ ନିକେ ନନଷ୍ଟପ୍ ବର୍ଷା ହଉଛେ, ଛାଡ଼ବାର୍ ଏକା ନି। ଆଉ ପୁରାପୁରି ଥଣ୍ଡା ଲାଗୁଛେ, ଗାଡ଼ି ଭିତରେ ବି AC ଫେସି ସବୁ ବନ୍ଦ କରିଦେଲୁନ। ତ ଇଟା ଦେଖୁନ୍, 3 ବାଜି ଯାଇଥିଲାନ, ଆଉ ଖାନା ପିନା କରି ଆସିଛୁଁ ଇଟା ଲଞ୍ଚ ଲାଗି। ଆଉ ଇଟା ଆଜି ଆମର ଲଞ୍ଚ ଥିଲା। ତାପରେ ଇଟା ଆମେ ଗେଷ୍ଟ ହାଉସ୍ ଯିମୁ, ଯେନେ କି ଆମର ରୁମ୍ ଦୁଇଟା କରାହେଇଛେ। ବେଲେ ଇନକେ ଇଟା ପହଞ୍ଚି ଗଲୁନ। ତ ଆଜିର୍ ଭିଡ଼ିଓ ମୁଇଁ ଇନେ ରଖୁଛେଁ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଟେ କରବେ, ସାଙ୍ଗସାଥି ମାନଙ୍କର ସାଙ୍ଗେ ସେୟାର କରବେ। ଯେନ୍ ମାନେ ଚ୍ୟାନେଲ୍ ରେ ନୂଆ ଅଛନ୍ ତ ସବସ୍କ୍ରାଇବ୍ ବି କରିଦେବେ। ଫେର୍ ଘାଏ ଦେଖା ହେବା ଆଉ ଗୁଟେ ନୂଆ ଭିଡ଼ିଓରେ। ରହିଲି, ଜୁହାର।